ନା ଜେଠୀମା। ହ୍ୟାଲୋ ଦୋସ୍ତ, କେନ୍ତା ଅଛ? I Hope ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍ ଦେଖମା। ଏଇଟା ଦେଖ, ଧାନ୍ ଶୁଖା ହେଇଛେ ଆମର୍। ଏନ୍ତା ଆମର୍ ଏନେ ଧାନ୍ ଶୁଖାସୁଁ ଆମେ, ଦେଖୁଛ ତ। ଓ, ଏଡ଼କି ଗାଡ଼ି ବୋ ବାବୁ। କେନ୍ଟା? ଏଟା କାଣା ଏଟା? ଏଟା ଟ୍ରାକ୍ଟର ଏ। ଆମର୍ ଉପରକେ କୁକୁରା ଚଢ଼ି ଯାଇଛନ୍, ଦେଖୁଛ? କେନ୍ତା କୁକୁରା ମାନେ, ହେ, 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 ହେ। ହାନି ମୁଇଁ ବସିଛେଁ। କାଁ କର୍ମା ହୋ? ସେ ହେ ଦେ। ହେ ଦେ। ଦେଖଲୁ? ଦେଖଲୁ?